ବାଗୋ, ଯେନ୍ ଗରମ ଲାଗୁଛେ ବାହାରେ କାଏଁ ରେ। ହାୟ। ଝିଲି, ଏ ଝିଲି, ଆନ୍ ତ ରେ ପାନି ଟିକେ ଆନ୍। ଯେନ୍ ବତରିଆ ଖରା ଦଉଛେ ଯେ ଶଲା ଟଏଁଟ ଶୁଖି ଯାଉଛେ ରେ ବା। ହଇ ଗୋ, ଇ ବାଟୁ ତ ଆଇଲ, ଘରକେ ଡାଇରେକ୍ଟ ଢୁକି ନି ପାରଲ କାଁ ତମେ? ହରେ, କେନେ ଘରକେ ଢୁକବୁ କଥେ, ହେନ୍ତେ ଗୁମକୁଛେ ଭିତରଟା। ବାହାରେ ଟିକେ ବସଲେ ଭଲ୍ ଲାଗ୍ବା କହିରି ବସଲି ଗା। ହରେ, ଏତ୍କି ଗରମ ପାଏନ୍, ଘରେ ଥଣ୍ଡା ପାଏନ୍ ଟିକେ ନିନ କେଁ? ହଁ, ଘରେ ଫ୍ରିଜ ରଖିଛ କି ନି ଯେ ଥଣ୍ଡା ପାଏନ୍ ଦେବି ତମକେ? ଫ୍ରିଜ ନାଇନ ଯେ କାଁ ହେଇଗଲା? ମଠିଆଟା ଥିଲା କାଏଁ, ହେଥିରେ ପାଏନ୍ ଟିକେ ରଖି ନି ପାରବା? ଓହୋ, ହୋଲି ବେଲେ ଭଙ୍ଗାଲ ତମର ସାଙ୍ଗ ମାନକର ସାଙ୍ଗେ, ୟାଦ ନି ନ କେଁ? ଲାଜ ନି ଲାଗବାର ତମକେ? କେତେ ଥର କହେବି ଗୋ କହନ? ଫ୍ରିଜ ଗୁଟେ ଆନ, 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 ଆନ କହିକରି। ଘର ଘର ଦେଖବ ଯୋ ଗୋ, ଆମର ପଡ଼ା ଥି ସବକର୍ ନେ ଫ୍ରିଜ ଅଛେ, ଖାଲି ଆମର୍ ନେ ଉନା ଅଛେ, ବୁଝଲ? ହଁ, ତାକର ତ ପୁରା ସେ ପଇସାଟା ଅତକା ହେଇଯାଉଛେ କି ନି ବେଲେ ଫ୍ରିଜ ଆନିକି ନି ରଖବେ କେଁ? ମୋର୍ ପଇସା ଅତକା ନି ହେବାର ଯେ ଫ୍ରିଜ ଲଗାବି। ଛି, ଛି, ଏତ୍କି କଞ୍ଜୁସ ଘରେ କାହିଁ ମୋର୍ ମା ବୁଆ ବିହା କରି କରି ଦେଲେ ଯେ କିଏ ଜାନେ ଗୋ ବୁଆ। ଫ୍ରିଜ ଗୁଟେ ର ଲାୟକ ନି, ବାର ବାର କହେଲେ ବି। ଓ, ମଠିଆ ଗୁଟେ ତ 200-250 ଟଙ୍କିଆ ମଠିଆ ଗୁଟେ ଆନଲେ ଶଲା ଦିନ ପୁରା ଖରା ମାସଟା ପଲେଇ ଯିବା ଥଣ୍ଡା ଥିବା। ହଁ, ଯେ ହେ ମଠିଆ ଗୁଟେ ବି ଲାୟକ ହଉଛେ କାଁ ଘରେ, ଆନୁଛ? ଆରେ ଭୁଲି ଗଲି ନି ଆନି, କାଲ୍ ଆନି ଆଏମା। କାଲ୍ ଆନି ଆଏମା। ଯେ ଲୋକ୍ କମ୍ ସେ କମ୍ ଥଣ୍ଡା ପାନି ଟିକେ ରଖସନ୍ କି, ଏଖେନ୍ ହେଲେ ନଲକା ଟିକେ ପାନି ଆନି ନି ପାରଲୁ? ଜାନୁଛୁ ତ ମୋର୍ କଥାଟା ଆଏବା ବେଲେ ପାନି ପୁନା ମାଙ୍ଗବା ବୋଲି। ହଇ ଗୋ, ଇ 2 ବଜେ ଆଏବ ଯେ, ମୁଇଁ କେନୁ ଥଣ୍ଡା ପାନି ଆନବି କହ ତ? ହେ ନଲକୁଆରଟା ବି ଗରମ ନି ଲାଗେ କାଏଁ? ଛି, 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 ଖରା ତରା ଥି ଆଏବୁ, ହେଁ? ସେ ଖେତେ କାମ କରିକି ସେ ମାଲିକର ହୁଡ଼ା ଦୁଇ ପଦ ଶୁନବୁ, ଆଏଲେ ଇନେ ମାଇଝି। ପାନି ଟିକେ ର ବି ଲାୟକ ନ, ଇନ୍ତା ପାନି କିଏ ପିଇବା ତୁ? ଧର, ତୋର ପାନି। ବୁଆ ଗୋ, ମନେ ରାଗ ନି ଦେଖୁଥିବ, ଜାନଲ ତ, ବାଢୁନ ଛିଡି ଯିବା ନି ତ। ରାଗ ଦେଖୁଛନ୍। ମାଇଝି ମଠିଆ ମଠିଆ ହେଇକିରି ମରି ଯାଉଥିଲା। କେତେ ପାନି ଭରବା ଯେ ଦେଖିବି ଯେ। ଧ୍ୟାନ। ହେଁ, କେତେ ବଢ଼ିଆ 200-250 ଦେଖେ, କେଡ଼େ ସୁନ୍ଦର ମଠିଆଟେ ମିଲିଗଲା। ହେଁ, 10,000 12,000 ଲଗେଇକିରି ଗୁଟେ ଫ୍ରିଜଟେ ଆନିଦେବି ତାର୍ ଲାଗି। ଆର୍ ସେନୁ ଫେରେ ଅତକା ଲାଇନ୍ ବିଲ୍ ଦେବି। ଚିର୍ କଥା କାଏଁ ରେ? ଶଲା ଯୁଡ଼େ ବଲ୍ ଜଲେଇ ନି ପାରବା, ଏତକା ଲାଇନ୍ ବଢ଼ି ଯାଉଛେ ଯେ। କୁଲର ଟିକେ ଚଲେଇ ନି ପାରବା। ଇନେ ମଠିଆ, ମଠିଆ, ଫ୍ରିଜ। ଭର୍, କେତେ ପାନି ଭରବୁ ଯେ। କାହିଁ ଗଲା ଯେ? କାହିଁ ଗଲୁ ରେ? ଆ ତ। କାଁ ହେଲା ଗୋ? ଆ ଦେଖିଆ, ତୋର ମଠିଆ ହଉଥିଲୁ ଯେ। ହାଁ? ଆ ତେ ମଠିଆ ଆନି ଦେଇଛେଁ, ଧର୍। ଧର୍, ତୋର ମଠିଆ ଧର୍। ମୁଇଁ ଫ୍ରିଜ କହିଥିଲି କି ମଠିଆ କହିଥିଲି? ମଠିଆ 250 ଟଙ୍କା ଥି ଆନିଛେଁ, ଆର୍ ଫ୍ରିଜ 12,000 ଟଙ୍କା କହେଲା। କାଁ କରବୁ ଫ୍ରିଜ ହେଡ଼କିଟେ? ସେନୁ ଫେର୍ ଲାଇନ୍ ବିଲ୍ କେତେ ବଢ଼ସି ନି ଦେଖି। ଯେ କେତେ ଭାଉ ସେ କଥା ଲାଗୁଛେ ଯେ ଦେଖ ନ, ମଠିଆ ଲାଗି ମରି ଯାଉଥିଲା କହେଲା ଦେଖେ, ଦିଅ। ଧର୍ ତୋର ମଠିଆ। ଯା, କେତେ ପାନି ଭରସୁ ଯେ ଭରବୁ ଯା। ଆର୍ ଏଖେନ୍ ଥଣ୍ଡା ପାନି ନି ମିଲା ନା ବାହାରକୁ, ବାହାରୁ। ତମେ କେତେ ଏଖେନ୍ ପିଇସ ଯେ ନି ଦେଖବି। ବାହାରୁ, ବାହାରୁ। ଯା। କାଣା ଗୁଟେ କହିଦେବୁ, ଡରେ ଧମକେଇ ଦେସି। ଇ ଟାଉନିଆନ୍ ଟୁକେଲ୍ ଗରା ନା ବିହା ନି ହେବାର କଥା ବୋ। ପୁରା ଖାଲି ମୁହେଁ ବଡ଼ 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 ଏ, କାମ ଛୁଛାଟେ। ଛି। ଆଉ ଭାଇ ଚତୁ, କେନ୍ତା? ଦାଦା, ତୁଇ? ଯେ, କେନ୍ ଆଡ଼ୁ ଆସିଗଲୁ? ରାସ୍ତା ଆଡ଼ୁ ଆଇଲି। ହେଟା ନି କହେବାର୍ ବୋ। ତ? ମାନେ, କେଭେ ନି ଆସୁ ଯେ ଅକଲିଆ ଦକଲିଆ କେନ୍ତା ପହଞ୍ଚି ଗଲୁ, ହେତ୍କି ଦେଖ ତ ବରଷ୍ ହେଲାନ ତୁଇ ଯାଇଛୁ ଯେ ତ କେଭେ ନି ଆସୁଥିଲୁ ଆମର୍ ଘର୍। ହେ, ଆକ୍ଚୁଆଲି ଆଜି କାଁ ହେଇଛି କି, ହଁ। ସେ ଆମର୍, ସେ ଦୂରର୍ ଯେନ୍ ଆମର୍ ନାଇଁ କେଁ? ଓ, ସେ ତୋର୍ କକା ଘର୍ ଯେନ୍ ଅଛେ ପାଖେ? ହଁ। ଆଇଥିଲୁ ଏନ୍କି କେଁ? ହଁ। ଓହୋ, ହୋ। ସେ ତାର୍ ମାନେ ଜାନିଛୁ ତ ସେ ଜମି ଜୁମା। ହଁ, ହଁ। ବେଲେ ଆମର୍ ଘର୍ ଦି କେନ୍ତା ଆସ୍ଲୁ କହୁଛେଁ ବୋ? ହଁ, ହେଇ ଆଡ଼େ ତ ପାଖେ ଘର୍ ଥିଲା କି ନାଇଁ ବେଲେ, ବହୁତ ଦିନୁ ଭେଟ୍ ନୁହେଁ ହୁଏ ବୋଇଲି ପଲେଇ ଆଇଲି ଖେ। ହଁ, ଭଲ୍ କଲୁ। ଦେଖ ତ, କେତେ ବରଷ ହେଇଗଲାନ ଆମେ ଦୁହେଁ ଭେଟ୍ ନି ହେଇଥିନ। ଯେ ଶୁନ୍ ତ, ଚାହା ପାନି ଟିକେ ପିଇକରି ଯିବୁ ତ ନା ଆସିଛୁ ବେଲେ? ହଁ। ହେଁ? ଚାହା ପାଏନ୍ ଆର୍ ନାଇଁ ହେବା କେଁ ଟିକେ? ହେ, ତୋର୍ ଭାଇବର୍ ହାତର୍ ଟିକେ ପିଇବୁ। ତୁଇ ତ ସେ ବିହା ଦିନ ବି ଆସ୍ଲୁନି ବୋ। ହେ, କାଁ କରବୁ? ମୋର୍ ସେ ମାଲିକ୍ ଛୁଟି ନାଇଁ ଦେଲା। ବେଲେ ଠିକ୍, ମୁଇଁ ଡାକୁଛେଁ ରହ ହେଲା, ହଁ। ତୋର୍ ସାଙ୍ଗେ ଭେଟି। ଏ ଝିଲି, ଏ ଝିଲି, ଆ ତ। ଆରେ, ଦେ ସେ ଦାଦା ଗୁଟେ। ଓହୋ। ଜୁହାର ଟିକେ ଦେ, ଜୁହାର ଟିକେ ଦେ। ନମସ୍କାର। ହଁ, ଭଲେ ଥ, ଭଲେ ଥ। ଏ ସେ ଆମର୍ ଇନେ ଯେନ୍ କାକା ଘର୍ ନିନ କେଁ? ସେ ମହେନ୍ଦ୍ର କାକା ଘର୍। ହଁ, ହଁ। ହଁ, ତାକର୍ ଇଟା ସେ, ତାକର୍ ଦେଇଛନ୍ ତ। ବହେନ୍‌କେ ଦେଇଛନ୍ ଏନେ। ହଁ, ହଁ। ହଁ, ବେଲେ ଇଟା ଆସିଛନ୍ ବୁଲି ବେଲେ ଢୁକିଛନ୍। ଯେ ଶୁନ୍ ତ, ମସଲା ବାଲା କଡ଼ା କଡ଼ ଚାହା ଟିକେ ବନାବୁ ଯା। ଏଇଟା ଦଦାକେ ବେଶୀ ପସନ୍ଦ ଆଇସି। ସେ ମସଲା ବାଲା ବୋଧେ ଯେନ୍ ଆମେ ପିଉଥିଲୁ ଆଗ ସୁରକର୍। ହଁ, ଏଟା। ସେ ଦାଦାଙ୍କର ନ ତ? ହଁ, ହଁ, ହଁ। ମସଲା ବାଲା ତ? ହଁ, ମସଲା ବାଲା, ମସଲା ବାଲା ବନାବୁ। ହଁ, ଠିକ୍ ଅଛି। ବୁଝିଲୁ ତ? ହଁ, ହଁ। ହଁ, ଯା। ଏ ନନି, ଏ ନନି, ମୋଠି 4 ଚାମଚ ଚିନି। ହଁ। ଠିକ୍ ଅଛି। ହଁ। ଆଉ ବତା, କେନ୍ତା କେନ୍ତା ସବୁ ହାଲଚାଲ ଘରେ? ଚାଲିଛେ ବୋ, ତୁଇ ତ ଜାନିଛୁ। ହଁ। ତୋର ବହୁର କଥା। ଫେର୍ କାଁ ହେଲା? ଯେବେ ଦେଖବୁ ତ ଛାଡ଼, ତାର କଥା ଛାଡ଼। କେତେ ଚାଲିଛେ ନ ତୁମର? ହଁ। ମରି ଯିବା। ମୋର ପୁତୁରା ମାନେ କେନ୍ତା ଅଛନ୍? ଛାଡ଼ ବୋ, ଜନକେ ତ ପାଠ ପଢ଼ାମି ବୋଇଲି ଯେ ସେ କେନ୍ ଦି ନର୍ଦି ବସଲା ଯେ କି ଜାନେ, ଛାଡ଼। ବହୁ ଘରକୁ ଆନିଛୁ କି କେନ୍ତା, ଆନିଥିତୁ କି ନି କି? ହେତାକେ କାହିଁ ଧରିକିରି ବୁଲବୁ ବୋ? ମହା ଟେନସନିଆ ଏ। ହେତାକେ ନେଇକିରି ବୁଲବୁ ବେଲେ ନି କେଁ? ହଁ। ତାହାକେ ଜୁଗବାର୍ ଲାଗି ଚାର୍ ଲୋକ୍ ଦରକାର। ଆରେ ଧର। ହଁ, ହଁ, ହଁ। ଚା ଟିକେ ଟିକେ ପି ରେ ତୋର ଭାଇ ବର ହାତରେ। ହଁ। ମସଲା ବାଲା ଏ, ମସଲା ବାଲା। ହଁ। ଯେ ଇଟା କାଣା ମଇଲା ମୁଇଲି ଉପଲୁଛେ କେଁ ବୋ? ନାଇଁ, ନାଇଁ, ମସଲା ବାଲା କି ନି ବେଲେ, ବାକି ମତେ ବି ଆଜ୍ ଟିକେ ନୂଆ ନୂଆ ଲାଗୁଛେ ଚାଟା। ର, ପଚରାସି ଟିକେ ତୋର ଭାଇ ବକେ। ନା, ଇଟା କାଏଁ ମସଲା ଦେଇଛୁ ଇଟା? ପିଅ ନା ଜାନବ, ପିଅ। ହଁ। ପି ତେ। ହଁ, ହଁ। ଆରେ, ଇଟା କାଏଁ ମସଲା ମିଶେଇଛୁ? ନା ଗୋ, ତମେ ତ କହେଲ ମସଲା ବାଲା ଚାହା ବନାବୁ କହି। ହଁ, ବେଲେ ତୁଇ କାଏଁ ମସଲା ଦେଇ ଦେଇଛୁ ଇତି? ହଲ୍ଦି ରଙ୍ଗ ଗୁଡ଼ା ଆଉ ଜିରା। ହଲ୍ଦି ରଙ୍ଗ ଗୁଡ଼ା ଆଉ ଜିରା। ଯେ ଶୁନ୍ ତ, ଆଉ ଗୁଟେ ମସଲା ନାଇଁ ପାଇଲୁ? କାଣା? ସେ ମୂଷା ମରା ଟିକେ ମିଶେଇ ଦେଇ ତୁଇ ଇତି। ହେଁ? ହେଟା ନି ଥାଇ, ନି ନ ଘରେ, ନି ନ। ନି ନ? ଏ ବାବୁ, ମୁଇଁ ଯାଉଛେଁ, ହେଁ? ର, ର, ର। ପଲାବୁ ର, ମତେ ଏକଲା ଛାଡ଼ିକିରି ପଲାବୁ? ନାଇଁ, ନାଇଁ, ମସଲା ଚା ବନେଇ କହିଛ, ପିଅ ବେଲେ ପିଅ। ମୁଇଁ ଡରେନି କାହାକେ, ହଁ, ଦାଦା କି ଭାଇ ଥିଲେ ଭି। ଗୁଟେ କାମ କର୍ମା, ମୁଇଁ ଇଟା ଜରି ଥି ମତେ ଭରିକିରି ଦେ, ମୁଇଁ ପଛେ ଇନେ, ଇନେ ପିଇବ ଯିବ। ଆଏ, ଶୁନ୍ ତ, ବେଲବୁଡ଼ା ପିଇମା, ଛାଡ଼, ରଖି ଦେ। ନାଇଁ। ଏଛେନ୍ ବନେ କହିଛ ଏତେ ଖରା ଥି ମତେ ଆଉ। ହଇରେ। ଖଟେଇଛ ଆଉ। ଭାୟା। ହଁ। ତୋର୍ ମାଇଝିକେ ଦେଖଲା ଦିନୁ, ହଁ। ମୋର୍ ମାଇଝିଟା, ହଁ। ମତେ ଦେବୀ ଲେଖେ ଲାଗଲା ନ। ଦେଖ, ତୁଇ ଘଡ଼କର୍ ଲାଗି ଆଇଲୁ ଯେ ଜାନି ପାରଲୁ କି ନି? ମୁଇଁ ତାକେ କେନ୍ତା 3 ବରଷ ହେଲାନ ଝେଲୁଛେଁ ଭାବ୍। ଆଉ ଶୁନ୍ ତ, ଇଟା ତ ଚାହା ହେଇଗଲା। ତୁଇ ବିଶ୍ୱାସ ନି କରୁ, ଦାଏଲ୍ ଥି ମୁଇଁ ଚିନି ମିଶେଇ କରି ପିଇଛେଁ। ଶୁନ୍, ବେଶୀ ନି କହ, ନାହେଲେ ମାଇଝି। ଏଇ! କାଣା ଫୁସୁର୍ ଫାସର୍ ହଉଛ, ପିଅ। ହେଟା କହୁଛେଁ, ପି କହୁଛେଁ, ଏ ପି। ଆରେ, ଯେ ଶୁନ୍ ତ, ସବୁକେ ପିଇମୁ ଏଛେନ୍ କେଁ? ଆଉ କାଣା ନି ତ? ହେ, ସବୁକେ ଏଛେନ୍ ପିଇମୁ, ପିଇମୁ। ହଁ, ପିଅ। ପିମା, ପିମା ଯେ, ଇହାଛିନି ଆକ୍ଚୁଆଲି ମୁଇଁ ଭୁଲି ଯାଇଥିଲି। ମୁଇଁ ପେଟେ ଖାଇକିରି ଆଇଛେଁ ବେଲେ, ଜରି ଥି ଭରି ଦିଅ, ମୁଇଁ ପଛେ ପିଇ ନାଇଁ, ନାଇଁ, ହେନ୍ତା ନାଇଁ ହଏ। ତମେ ବନେ କହବାର୍ ଆଘନୁ କେନ୍ତା ନାଇଁ ଭାବଲ ଖାଇକରି ଆଇଛେଁ କହି? ଏ ଦାଦା, ମୋର୍ ମାଇଝିକେ ତୁଇ ନାଇଁ ପାରବୁ। ତୁଇ ଜାଣା ବି ପ୍ରଶ୍ନ କରବୁ, ତାର୍ ସବୁ ଆନ୍ସର ଯେ ତୁଇ ପି ଦେ କଲେ କଲେ ବୁଆ। ନା ଗୋ, ଏ! କାଣା ଗନ୍ଧୁଛେ ଭାଇ? ହେନ୍ତା ନାଇଁ, ମାନେ ମସଲାଟା ଅଛେ କି କଡ଼ା କଡ଼ା ବେଲେ ନାକଟା ଖରଖରାବା କହିକରି। ତମେ ନିଜେ କହେଲ ମସଲା ବାଲା ବନେଇ। ହଁ, ହଁ ରେ ମା। ତୁମେ ଯ, ଆମେ ପିଉଛୁଁ, ଆମେ ଦୁହି ଭାଇ। ହଁ, ଭାଗଲେ ପକେଇ ଦେ ତ, ପିଅ, ମୁଇଁ ଦେଖୁଛେ, ପିଅ। ନାଇଁ, ନାଇଁ ପକଉଁ। ପି, ପି, ପି। ବଢ଼ିଆ। ଆର୍ ଟିକେ ଅଛେ, ପିଇବୁ କେଁ? ଏ ଦା, ପିଇବୁ। ଦେଖ, ତୋର୍ ସବୁଦିନିଆ ଆଦତ ଏ। ମୋର୍ କିଡନୀ ଫେଫଡ଼ା ଇତାକେ ଟିକେ ନାଇଁ ଗ୍ରହଣ କରି ପାରବାର୍। ଇ ମିସ୍ତ୍ରୀ ମାନେ ବି ନା, ଘର୍ ବନାବାର୍ କେ ଦେଲି, ରଫା ଟିକେ ସେ ସିମେଣ୍ଟ ସାନଲେ ଯେ, ଦେଖ ତ କେନ୍ତା ଗଦେଇ ଦେଲେ ଯେ। ଖାଲି କାମ୍ କରବାଟା ଜାନିଛନ୍, ପଇସା ନେବାଟାରେ ବୁଆ। ସେ ସାମାନ ଗୁଟେ ଗୁଟେ ଦେବୁ ଯେ ଯତନ କରି ନି ଜାନଲେ। ଛି! ହେଇ କାମଟା ନିଜକେ କରବାରେ ପଡ଼େ। ସେଟା କାଲକେ ଯେ ଲଟା ଟିକେ ଛାଛବି କରେ, ସେ ଲଟା କୁଡ଼େ ଛାଛି ନି ହେବା। ଯେନ୍ ବତରିଆ ସିମେଣ୍ଟ ଲଟକିଛି, କେଜିର୍ ବାଟେ ଲଟକିଥିଲା, 4 ଦିନ ହେଲାନ ଟୁକୁର ଟୁକୁର କରୁଛେଁ ବୋଲେ ଏତ୍କି ଦୂର ଗଲାନ। ହେଇଯିବ। ଗଛଟା ବି ଗୁଟେ, କେନ୍ ଗଛଟେ ଯେ କିଏ ଜାନିଛେ, ସେ ଛିଡ଼ି ଯିବା ଦୁଇ ଥର ପିଟି ଦେଲେ। ଆଇ, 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 ଆଇ। ଏଛେନ୍ ଟିକେ ସିଧା ହେଲା ଲେଖେ। ନା ଗୋ। ହେଁ? ହେତେ ବେଲୁ ଶୁନୁଛେ, ଠକର ଠକର କରୁଛ। ଧର, ନିମ୍ବୁ ପାନି ଟିକେ ଆନି ଦେଇଛେଁ, ପିଅ। ନିମ୍ବୁ ପାନି ତ? ହଁ, ବନେଇ ଦେଇଛେଁ। ତୋର ଭରସା ଆନିଲେ ଏକା କାଁ କାଁଟା ଦେଇ ଦେସୁ ଯେ। ବନେଇ ଦେଇଛେଁ ମୁଇଁ। କାଁ ହେଲା? ଇଟା ଲେମ୍ବୁ ପାନି? ହଁ। ଓହୋ, ଯେ ଶୁନ୍ ତ, ଆମର୍ ଘରେ ଚିନି ଚୁନା କମ୍ ହେଇଯାଇଛେ ବେଲେ ଟିକେ। କେନ୍ତା କଥା କହେସ ଗୋ, ଦୁଇ ଡବା ଲଗେଇଛେଁ। ହେଁ, ଦୁଇ ଡବା ଲଗେଇଛୁ? ଯେ କମ୍ ଲାଗୁଛେ ଭାଇ? ନାଇଁ, ନାଇଁ, ମୁଇଁ କାଣା କହୁଥିଲି, ମତେ କହିଥିତୁ ବେଲେ ଆଉ 2-4 କେଜି ଆନି ଦେଇଥିତି, ମିଶେଇ ଦେଇଥିତୁ, ବୁଝଲୁ କି ନି? ସଲା ଲେମ୍ବୁ ପାଏନ୍ ଗୁଲି କି ଶିରା ପାଏନ୍ ରେ। କେନ୍ ଯଦି ସୁଗର ପେସେଣ୍ଟକେ ପିଏଇ ଦେଲୁ କି ନି, ସେ ପୋଲିଓ ଡ୍ରପ୍ ଦେଲା, ଦୁଇ ଡ୍ରପ୍ ଦେଇଦେବୁ ନା, ସାଙ୍ଗେ ସାଙ୍ଗ ଫୁର୍। ହେ ଶିରା ପାଏନ୍ ବେଲେ କାଣା? କାଣା? ତୋର୍ ମା ଘରେ କେଭେ ପିଇଥିଲେ କାନ ଜାନବୁ? କାଣା? କେନ୍ ଚାହା ଥି ମସଲା ଦେଇ ଦଉଛୁ, ମିଟ୍ ମସଲା, ଲେମ୍ବୁ ପାଏନ୍ ଟିକେ ଆନ୍ କଲେ ଚିନି ଗାଡ଼ି ଦେଇ ଦଉଛୁ। ଯେ ଶୁନ୍ ନ, ସେ ମୂଷା ମରା ବୋଲି ଗୁଟେ ମସଲାଟେ ଆଏସି, ବୁଝଲୁ? ହେ ଟିକେ ପକେଇ ଦେତୁ କି ନି, ଓଃ, ଟେଷ୍ଟ ଆଉ ଟିକେ ବଢ଼ି ଯାଏତା ବେ। ସତେ? ହଁ, ସତେ। ଯେ ନା ଗୋ, ଆନି ଉନା ହେଲେ ଦେ ତ, ଖାଲି କହୁଛ କାନ ମୂଷା ମରା, ମୂଷା ମରା କହି କରି। ଶୁନ୍ ତ, ଗୁଟେ କାମ କରବୁ କେଁ? ଏ ଧର୍ ତୋର୍ ଲେମ୍ବୁ ପାଏନ୍। ଯା ପଲା। ପଲା ଇନୁ। ଲେମ୍ବୁ ପାଏନ୍ ଗୁଲିକିରି। ଏତ୍କି ବେଲୁ। ନା ଗୋ, ତମକେ ଦେଲେ ଭି ମରଲି, ନି ଦେଲେ ଭି ମରଲି, ସବୁଥି ମୋର୍ ଦୋଷ ନା? ଲେମ୍ବୁ ପାଏନ୍ ଆନିକିରି ଦେଇଛେ। ଶିରା ପାଏନ୍ ଦେଇ ଦେଇତୁ ରେ, ନେଲେ ଚିନିକେ ଜାନିକି ଫାକେ ମାରି ଦେଇତୁ ମୋର୍ ମୁହେଁ। ମାଇଝି। ନି, ନି। ଏଖେନ୍ ନି ଆନି କରି ଦେଇଥିଲେ ବି ମତେ କହିଥିତ, ଆନି କରି ଦେଲେ ବେଲେ ବି କହୁଛ। ଏ ମୋର୍ ମା, ତୋର୍ ପାଖେ ମୁଇଁ ଲଢ଼ି ନାଇଁ ପାରେ, ବୁଝଲୁ? ତୁଇ ଇନେ ଥା, ନେଲେ ମୁଇଁ ପଲଉଛେଁ। ଭାగ్ ଚଲା, ମୁଇଁ ଲଢ଼ି ନାଇଁ ପାରେ ତୋର୍ ସାଙ୍ଗେ। କେନ୍ତା ନି ପାରବ? ମୁଇଁ ଯିମି ତ, ଲଢ଼ବି ତ। ସବୁବେଲେ ଇ ମୁନୁଷଟା ମୂଷା ମରା, ମୂଷା ମରା ମସଲା କହୁଛେ ଯେ, କେନ୍ତା ଥିସି ସେ ଜିନିଷଟା? ମୁଇଁ ତ ମୋର୍ ମା ଘରେ କେଭେ ଦେଖିନି ଗୋ ବୁଆ ଇ ମସଲା। ଲେକିନ୍ ନାଇଁ, ଫିର୍ ଭି ଗା ମୋର୍ ମନୁଷକେ ମୁଇଁ ବହୁତ କିଲେ ଗଗେ ଦେସି ଲେଖେ ଲାଗ୍ସି। ଯିସି ନାଇଁ ତ ଗାଁର୍ ଲୋକକେ ପଚରାମି କେନ୍ତା ଥିସି ମସଲାଟା, ଆନମି, ଆଉ ତାଙ୍କର୍ ମନୋକାମନା ଆଜ୍ ପୂରା କରିଦେମି। ଯାଏସି ନ। ଝିଲି, ଏ ଝିଲି, ଆନ୍ ପଖାଲ୍ ଯୁଡ଼େ ଆନ୍ ଖାଏମା। ପୁରା ସକାଲୁ ହଇରାଣ ହେଇଗଲିନ। କାଁ କରଲା ଇ ମନୁଷଟା? ଆରେ କାହିଁ ଗଲୁ? ମରି ଯିବି ମାଇଝି ନେ। ଆରେ ପଖାଲ୍ ଯୁଡ଼େ ଆନ୍, କାଁ ହେଲ? ପଖାଲ୍। ଯାଉଛେ, ଯାଉଛେ ରହ। ମୋର୍ ଟେନସନ୍ ନି ଦେବୁ, ବୁଝଲୁ ମାଇଝି ତୁଇ। କାଁ କରଲା ଇ ମାଇଝିଟା ପାନ୍? ଏ ଦଦା। ହେଁ? ଶୁନ୍ ତ, କାମଟେ ଥିଲା। କାଁ କାମ ଯେ କହ? ବୋଲେ ଖାଇ ବସିଛୁ କେଁ? ହଁ, ଏଇଟା ଖାଇ ବସିଛେ, ସେ ତୋର୍ ବୋଲେ ବୋଉକେ କହ। ର, ଖାଇ ସାର୍। ଯେ କାହିଁ ଯାଉଛୁ ତୁଇ? ଶୁନ୍ ତ। ଖାଇ ସାର୍ ଆଉ ଆଇବି। ଆସିଛୁ ବେଲେ, ମୁଠେ ମୁଠେ ପଖାଲ୍ ଖାଇଦମା, ତୋର୍ ବୋଉ ରାନ୍ଧିଛି। ହେ, ଓ ଖାଇ କରି ଆଇଛୁଁ ଓ। ଏ, ବସ୍ ନ, ଆଇଛୁ ବେଲେ। ବସ୍, ବସ୍, ବସ୍। ଫେର୍ ଖାଇବି। ହଁ, ଯୁଡ଼େ ଖାଇଦେବୁ, ବସ୍, ଆଜ୍ ତୋର୍ ବୋଉ ଆଇଲାନ, ବସ୍, ବସ୍। ବସ୍, ଯୁଡ଼େ ଖାଇଦେବୁ। ତମେ ବି ଖାଇବି? ହଁ, ଏଖେନ୍ ଆଇଲା, ତାର୍ ଲାଗି ବି ଯୁଡ଼େ ଆନିଦେବ ପଖାଲ୍। ହଁ, ହଁ। ହେଲା? ନୁନ୍ ନୁନା ଲଗେଇ ଦେଇଛେ। ହଁ, ହଁ। ଦେଖ, ସୋୟାବିନ୍ ବରି। ହଁ, ଏଟା ତୋର ଫେଭରେଟ୍ କେଁ? ଆଉ? ଇସ୍କୁଲ ନେ ଖାଉଥିଲା। ହଁ। ଏଖେନ୍ ଦେଖ। ପିଢ଼ା ଥି ବସବି ମୁଇଁ। ହଁ, ବସ୍ ଯେନେ ବସୁଛୁ। କାଁ ହେଲା ଗୋ? କିଛି ନାଇଁ। ଖାଅ। କହୁଛୁ, ମୁଇଁ ଡରି ଯାଇସି, କାଁ କର୍ମା। ଖା, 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 କର। ଯେ, ଶୁନ୍ ତ। ହେଁ? ନୁନ୍ ନୁନା ଭଲସେ ମିଶେଇଛୁ ତ, ସେଇଥର ମୋର୍ ଦାଦା ଆଇଥିଲା ଲେଖେ ରକମ୍ ନି କରି ତ। ପଚରେଇ ଦଉଛେଁ କା, କେଡ଼େ କେଡ଼େ ଆଖି ଦେଖସି। ଖାଇ ତ ଦେଖ ଗୋ ପହଲା, ତାର୍ ବାଦ୍ କହେବ। ହଁ, ହଁ, ଖାଉଛୁ, ଖାଉଛୁ। ଏ, ଶୁନ୍ ତ, ବିଚ୍ ଥି ପଦେ ବି କଥା ନି କହେବୁ, ପଲୋ ପଲୋ ଖାଇଦବୁ, ବୁଝଲୁ? ତୋର୍ ବୋହୂ ବହା ଡେଞ୍ଜର ଏ। କାଣା କହୁଛୁ? କହୁଛେଁ, ଖାଇବୁ କଲେ କଲେ ଗୁଟେ ଛାଡ଼ବୁ ନି କହୁଛେଁ। କେତେ ମେହନତ ରାନ୍ଧିଛୁ ଆଉ ଦେଖ। କେତେ ମେହନତ ରାନ୍ଧିଛେଁ, ଖାଇ ଦେଖ। ସବୁ ଖାଇବୁ। ପୁରିକିନା ଖାଲି ଛାଡ଼ବୁ। ଆଜ୍ ଭଲ୍ ଲାଗ୍ବା ଲେଖେ ଲାଗୁଛେ। ଏ ଖା। ଭଲ୍ ଲାଗୁଛେ? ଭଲ୍ ଲାଗୁଛେ। ହଁ, ହଁ, ହଁ। କେନ୍ତା ଲାଗୁଛେ କହ? ଏକ ନମ୍ବର ଅଛେ କି କହ? ନା ଗୋ। ହେଁ? ତମେ ଯେନ୍ତା ଖାଉଛ ଯେ ମତେ ହେଲେ ଦେଖିକରି ଖାଇ ମନ ଲାଗଲା ନ। ତୁଇ ନି ଖାଇବୁ କେଁ? ଆମେ ଖାଇ ସାରିଛୁ, ତାପରେ ଖାଇବୁ। ବାକି ଶୁନ୍ ତ, କାଏଁ ବନେଇଛୁ ପଖାର୍ ରେ? ଏକ ନମ୍ବର। ହେ ଗୋ। ମଜା ଲାଗି। ତମର ପସନ୍ଦିଦା ଜିନିଷ ଦେଇଛେଁ ଯେ। ହାୟ, ଡାଉଟ୍ ଲାଗୁଛେ ଯେ, ବାସ୍ ଭଲ ଲାଗୁଛେ। ନା ଗୋ, କିଛି ଲାଗଲେ କହିବ। ହଁ, ହଁ। ବଢ଼ିଆ ଲାଗଲା ବୋ। ମସ୍ତ ପଖାଲ ବନିଛେ। ନା ବୋ, ତୋର ବୁଆର ଦିନୁ କେବେ ଏନ୍ତା ପଖାଲ ଖାଇଥିଲୁ? ନି ଖାଇବୁ। ଟେଷ୍ଟ କେନ୍ତା ଲାଗୁଛେ ଦେଖ। ହଁ। ନା ବୋ? ପେଟ୍ ଭରିଗଲା ବୋ। ବାକି ଶୁନ୍ ତ, ଯେନ୍ ଚାହା ଆଉ ତୁଇ ଲେମ୍ବୁ ପାନି କରିଥିଲୁ କି ନି? ହେ, ଘାଏ କର୍ ମାନେ ସେତି ଟିକେ ଲାଗଲା ଗା। ବାକି ଆଜ୍ ଯେନ୍ ପଖାଲ ରାନ୍ଧିଛୁ ନା, ଆଙ୍ଗ୍‌ଠି ଚାଟି ଚାଟି ଖାଇଦେବୁ। ସତରେ? ଆଉ ଯେ ଗୁଟେ କଥା କହେବି କେଁ? ହଁ। ରାଗବୁ ନି କା ଦେଖ। ନି ରାଗେ। ଆଏଜ୍ ପଖାଲ ଥି କାଣା ମିଶେଇଥିଲୁ କା, ଟିକେ ଅଲଗା ଅଲଗା ଟେଷ୍ଟ ଲାଗ। ଏନ୍ତା ପଖାଲ କେବେ ଖାଇଥିଲୁ? ତୋର ବୁଆର ଦିନୁ ଖାଇଥିଲୁ? ନି। ମାନେ ଭଲ୍ ଲାଗୁଛେ କି କେନ୍ତା? ମସ୍ତ ଲାଗୁଛେ। ଆଉ? ହେ ଗୋ, କଥାଟେ କହେବି କେଁ? ଆଉ କାଣା କନ? ଯେନ୍ ତମେ ପସନ୍ଦ କରସ ଯେ ଗୋ, ସେ କାଁ ମସଲା କହେସ ଗା? ସେ ମୂଷା ମରା ମସଲା କହେସ ଯେ। ଇମା, କାଁ ହେଲା ଗୋ, କାଁ ହେଲା? କାଁ ହେଲା? କାଁ ହେଲା? ଇମା? ଏ ବୁଆ, ମୂଷା ମରା, ମୂଷା ମରା କହେଲେ, ଭାତେ ଟିକେ ଦେଇଦେଲି ବେଲେ, ଫଡ଼ଫଡ଼େ ଫଡ଼ଫଡ଼େ କାଣା ହେଇଗଲା ଇଟା? I, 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 I.